ତକିଆ ଟିକେ ଦେଇଥିଲି, ଶୁଇଛୁ। ନାଇଁ ରେ, ତକିଆ ଟିକେ ଦେଇଥିଲି, ଶୁଇଛୁ ନା? ତ ତକିଆ ଟିକେ ଦେଇଥିଲି, ଶୁ। ତକିଆ ଟିକେ ଦେଇଥିଲି, ଶୁ, ଶୁ ମା, ଶୁ। ଟିକେ ଟିକେ ଲାଗି ବଚିଗଲା ରେ, ନାଇଁ ହେଲେ ଆଜି ଯାଇଥିତା। କାଣା କହେଲ? କିଛି ନାଇଁ ରେ, ହେ ତକିଆ ଟିକେ ଦେଇଥିଲି, ତୋର ମୁଡ୍ ମଲକି ଯିବା ବୋଲିକରି ରେ। ହଁ। ଶୁ, ଶୁ। ଯା, ଯା, ଶୁବ ଯା, ବହୁତ ରାତ ହେଲାନ, ଯା। ହଁ, ଯା। ହଁ, ଶୁଛେ। ଶୁ, ଶୁ, ଶୁ। ସକାଲେ ଜଲଦି ଉଠବ, ଘର ବହୁତ ମଇଲା ହେଇଛେ, ପୁଛା ପୁଛି ମାରବ। ହଁ ଗା, ହଁ। ଶୁ। भारत माता की जय, इनकलाब जिंदाबाद। भारत माता की जय, इनकलाब जिंदाबाद। ଦିନ ବେଲା ତ ଭଲସେ ଶାନ୍ତିରେ ରହି ନାଇଁ ପାରୁ, ରାତି ଟିକେ ବି ଶୋଇ ନାଇଁ ପାରୁ କା? କିଛି ନାଇଁ ରେ, ସ୍ୱାଧୀନ ହେଲି ବୋଲି ଭାବୁଥିଲି। ଛୁଆ ଗଲେ ଗଲେ। ହଁ। ଏ, କାଇଁ କଲ? ଚା ଟା ଆନି ଦିଅ ଟିକେ। ଜଲଦି ଟିକେ ଆନି ଦିଅ, ମୁଇଁ ଯିମି ବାହାରକେ, ପୁରା ସପିଂ କରି ଯିବାର ଅଛି ଆଜି। ପାର୍ଲର ବି ଟିକେ ଯିମି। ଇଏ ବୁଆ, କେଡ଼େ ଘରର ପିଲା ରେ? ହେଁ? କାମ ଧାମ କିଛି ନାଇଁ। କାଁ ହେସୁ ରେ? ଟିକେ ଶାନ୍ତିରେ ଶୁଇ ବି ନାଇଁ ଦଉ କେଁ? ହେଁ, ଦିନ ସାରା ତ ଖଟଉଛୁ, ଖଟଉଛୁ। ଟିକେ ଶୁଇ ଦେ। ହେଁ? ରାଜକୁମାର ଲାଗି ଚାହା ଆନି କରିଦବ ଯା, ଇନ ଶୁଇବାର ଦରକାର ନାଇଁ। ହଁ, ଆନିଦେମି, ତୁଇ ବସିଥିବୁ, ପୁଏଇ ଦେମି, ହେଟା ବି ପୁଏଇ ଦେମି, ଢୁକି ଦେମି, ତ ମୁଇଁ ଢାଲି ଦେମି, ହେଲା? ଯାଉଛେଁ। ବୁଆ, ହେଁ? ସକାଲୁ ଉଠେ କି ନାଇଁ, ଖାଲି କାମ, କାମ, କାମ। ମୁଇଁ ମନୁଷ କି ମାଝି ଯେ କିଏ ଯାଇଛି, ହେଁ? ଯାଉଛେଁ, ଆନିଦେମି। ଯା, ଯା, ଇଲାଚି ଅଦା ଟିକେ ଭଲସେ ପକେଇ କରି ଚାହା ଟିକେ ଆନବ। ହଁ, ଆନିଦେମି। ହେ ଇଲାଚି ଟିକେ ଫିନାଇଲ ବି ଢାଲି ଦେମି, ହେଲା? ପିଇବୁ। ଚାହା ଟିକେ ତ ଭଲସେ ବନେଇ ନାଇଁ ଜାନ, ଘର ବନେଇ କରି ଆନବ ଯାଅ। ଆ ହେଲେ ବନାବୁ ଗୋ। ବାପରେ, ଚାହା ନାଇଁ ଜାନେ। ମ୍ୟାଡମ, ଚା। ଯୋନ୍ ସବୁ ପକେଇ ଦେଇଛେଁ, ପୁରା ମସ୍ତ, ମହାରାନୀ ଲେଖେନ୍ ଶୁଇଥ, ହେଲା? ଦିଅ, ଦିଅ, ଦିଅ। କପଡ଼ା ଆଇରନ୍ କରିଦବ, ଯା ପାର୍ଲର ଯିମି। ହଁ, କରମି ଯେ। ମୁଇଁ କାଣା ଏ ଘରର ମୁଇଁ ନାଇଁ ଜାନି ପାରବା। ଜଲଦି ଯାଅ, ଆଇରନ୍ କର, ବେଶୀ କଥା ଲାଗୁଛି। ଖାଲି ବିହାଟେ ହେଇଛେ। ଜଲଦି। କେତେ ବେଲ୍ ହେଲାନ ଦେଖ ତ, ଆବାର୍ ବି ନାଇଁ ଯେ। ଦେଖୁଛେଁ, ବାଟ୍ ଦେଖୁଛେଁ କି ବସିଛେଁ ଏନ, ଟାଇମ୍ ହେଲାନ। ତ ବନ୍ଧନ ଏଇନା ବୁଲଛନ୍ କାକା? ଇଏ ବୁଆ ଏଇନା ବୁଲଛ? Oh no! ହେ, ଖବର ଟବର ଆନିଛୁ? ଏ ମା, ଆନିଥିନି ଯେ, ବାଟେ ପଡିଗଲା ଗୋ। ତତେ ତ ମୁଇଁ କହିଥିଲି ପୁଷ୍ପାର ଲେଟର ଫେଟର ଆନବାର୍ ଲାଗି, ଆନିଛୁ? ଏ ମା, ବାଟେ ପଡିଗଲା ବୋଲୁଛେଁ। ଏ ଶୁନ ତ, ହେଟା ସବୁ କଥା ଛାଡ, ମୁଇଁ ତମକୁ ଭଲ ପାଏସି। ତମେ ମୋର୍ ଜୀବନ ସାଥୀ। ବୋଲା ରେ, ତତେ ମୁଇଁ କାଏଁ ଭଲ ପାଇଯିମି? ମୁଇଁ ତମକୁ ବହୁତ ଭଲ ପାଏସି। ରାକେଶ, ନାଇଁ, ନାଇଁ, ଯା ତୁଇ ମରବୁ ଯା। ଓ ମା, ରାକେଶ, ତମେ ମତେ ହେନ୍ତା ନାଇଁ କର, ମୁଇଁ ତମକୁ ବହୁତ ଭଲ ପାଏସି, ଜାନିଛ? ପଲା ବେ, ତୋର୍ ମୁହଁ ନାଇଁ ଦେଖାବୁ ମତେ। ବାପରେ, ଗାଁ ବୁଲି ବୁଲି ଅଟା ତେନେ ଯେ ପାଇ। ଆଜ୍ ପୁରା ମତେ ଖୁସି ଲାଗିଗଲା। ବାପରେ, କାଣା କହେମି, ଆଜ୍ ବଢ଼ିଆ ଦିନଟେ ଥିଲା। ଯା ହଉ ବୁଆ, ଆଜି ମତେ ଭଲ୍ ଲାଗଲା। ଏନ୍ତା ଟୁକେଲଟେ ମୁଇଁ ନାଇଁ ପାଇପାରେ, ମୋର୍ ଜିନ୍ଦଗି ଥି କେ ନାଇଁ ପାଇପାରେ। ହଉ, ଯା ହଉ ମିଲିଗଲା ଆର୍ କାଣା। ଠିକ୍ ଅଛେ, ସେଟା ଭଗବାନଙ୍କର ଉପରର କଥା ଆର୍ କାଣା। ଆରେ ବାବୁ, ଏ ବା, ବାର୍, ବାର୍, ବାର୍। ମୁଇଁ ଆଇଲି ନ, ଟୁକେଲ୍ ଦେଖି ଯାଇଥିଲି ପରେ, ଆଏଁ? ଦେଖ ତ ମୁଇଁ ଅଥା ବିତା କରି ଆଇଲି, ଆଁଠୁ ଉଁଟା ବି ଚେଇଁ ଗଲାନ। ବାହାରୁ ବେଟା ବାହାରୁ। ହଁ, ପାନ୍ ଗିଲାସ ବି ଆନବ, କାଁ ହେଲା ଯେ ନାଇଁ ଶୁଣୁଛୁ ବୋଲୁଛେଁ। ଆଜି ଖୁସିର କଥା କହେମି ତୋତେ। ଖୁସି ହେଇଯିବୁ ରେ ବା। ବାହାରୁ, ବାହାରୁ। କାଁ ହେଲା ବୋ ବା, କିଲ୍ଲଉଛୁ? ଇଏ ଶୁଇ ପଡ଼ି ନାଇଁ ଦଉ କେଁ? ହେଁ, ପଖାଲ ପୁଖଲି ଖାଇ ଶୁଇ ଶୁଆ ନାଇଁ ଦଉ? ଧର୍ ପାଏନ୍। କହ ବା, କହ। କହ ବୋ, କହେମି କାଁ ହେଲା ଯେ ହରବରଉ ଦିଶୁ। ଶୁନ୍ ବେଟା। କହ। ଆଚ୍ଛା, ତୋର୍ ମା ତ ଆମକୁ ଛାଡ଼ିକରି ପଲେଇଗଲା। ବୋଲେ ଆମେ ଥିର୍ ପାନି ଲାଗି ତ ଆମେ କେତେ ଗୁଲଗୁଲା ହଉଛୁ। ତୁଇ ବୁଝୁଛୁ କି ନି, ଜାନୁଛୁ କି ନି? ବୁଝୁଛେଁ, ବୁଝୁଛେଁ। ତୁଇ ତୋର୍ ବାଟେ ଖେଲି ବୁଲି ଗଲୁ, ହଁ। କମାଲୁ ତ କମାଲୁ, ନା ହେଲେ ନାଇଁ। ହାଁ? ମୁଇଁ ଯାଇକରି ଯେନ୍ ହେଲେ ଦୁଇ ପଇସା କମେଇକରି ଆନଲା ବେଲକେ ଇଆଡ଼େ ଘରେ ଥିର୍ ଉଲା ନାଇଁ। ହଁ। ବୋଲେ ମୋର୍ ମନେ ଭାବଲି ଯେ ଯାସି କେନ ହେଲେ ଟୁକେଲଟେ ଦେଖସି ବଏଲି, ଆଜ୍ ସକାଲୁ ବାହାରଲି ଯେ ଟୁକେଲ ହେଟା ଦେଖି ଯାଇଥିଲି। ଆରେ ଇହାଦେ ଇଟା ଫେରୁଛେ। ଟୁକେଲଟେ ଦେଖିଛେଁ ବା। ସତେ? ହଁ ଗୋ, କେଡ଼େ ସୁନ୍ଦର ଟୁକେଲଟେ। ହଁ। ମୋର୍ ମନକେ ଯାଇଛେ ବେଟା। ମୁଇଁ ବି ତ ଦେଖିଛେଁ ଗୋ ବା ଟୁକେଲଟେ। ହେଲେ ଗୁଟେ କଥା ବେଟା, ସେ ଟୁକେଲଟା ଛାର୍ରିଟା ବେଟା, ଲେକିନ୍ ମାନି ଗୁନି କରି ଚଲବା ବୋଲି ମୁଇଁ ଭାବୁଛେଁ। କାଁ ବଏଲୁ? ଶଲା ବେଟି, ମତେ ଘରେ ମାଇଝେଇ ବନି କରି ରଖିଥିଲା। ଲମଚଟି। ହେ ଲମଚଟି, ହେ ଭଗବାନ। ହେ ଲମଚଟିକେ ମତେ ବିହା କରିଥିଲୁ। ହେଁ? ହେଁ? ବିୟୁଟି ପାର୍ଲର ଯିବା। ଥୁତଲା ଲମି ଯାଇଛେ। ହେ ବିୟୁଟି ପାର୍ଲର ରେନ୍ସି। ହେଁ? ମୁଁ ମରମି ଆଜି। ଯାଉଛେଁ, ଆଉ ଭୂତ ଦେଖ ନା ଟଟି ଚିପଲି ନା ତାକେ, ମତେ କହେବୁ, କୁକୁର ବନେଇ ଦେବୁ ମତେ। ମରମି ଆଜି ପରେ, ମରମି। ହେ? ମତେ ଶଲା ସବୁବେଲେ କାମ କୁମା କରୁଛେ। ଇନ ମରମି, ଇନ କେନ୍ ଆଡୁ ଟ୍ରେନ୍ ଆଇବା ସେନୁ ଯେନ୍ ଆଡୁ ଆସଲେ ମରମି, ଆର୍ ହେତାକେ ଭୂତ ଏକ ଡରାମି। ଦେଖୁ ତାର ରେ ବେଟି। ରହ। ମୁଇଁ ନାଇଁ ବଞ୍ଚେ ନା ମା। ଆଜ୍ ଠାନେ ମୋର୍ ଜୀବନ ନେଇନେମି। ଏ ରାକେଶ ମୁରୁଖିଆକେ କେତେ ଭଲ ପାଉଥିଲି ମୁଇଁ। ଭଲ ପାଏସି ବୋଲି ଯେ ମତେ ପଲା ରେ ଛକା, ପଲା ରେ ଗୁଣିଆ ବଏଲା ମା। ଆରେ ନାଇଁ ବଞ୍ଚେ ନା ମୁଇଁ। ଏ ରାକେଶ ଲାଗି ଜୀବନ ଦେମି ଯାଉଛେ ମୁଇଁ ଏ ବେଲପଟରି ଠାନେ ମା। ଏ ମା, ଏ ରାକେଶ ଗାଁ ଛୁଆ ମତେ ଧୋକା ଦେଇଦେଲା। ଆଜ୍ ଇନେ ଶୁଇମି ଆର୍ ମରମି ମା। ଯା, ତୁଇ ବି ମରି ଯାଇଛୁ। ମରି ଯାଇଛୁ। ତୁଇ କେରେ ଗଲା ଛୁଆ। ମୁଇଁ ବି ମରି ଯାଇଛେଁ, ମତେ ବୋର ଲାଗୁଥିଲା, ଶୁ, ମରମି, ତୁଇ ବି ମରବୁ, ମର। ଏକା ସାଙ୍ଗେ ଭୂତ ହେମା, ଚାଲ, ଶୁ। କେନ୍ ଆଡୁ ଆସୁଛେ ଯେ ଟ୍ରେନ୍? ଯେନ୍ ଆଡୁ ଆଇଲେ ତ ଚେପେଇ ହେମା, ତୁ ତ ଶୁଇବୁ। ଏନ୍ତା ଶୁ, ମୋର ଲେଖେନ୍ ଶୁ ଯେ ଭଲ ଲାଗବା, ଏନ୍ତା, ଏନ୍ତା ଶୁ। ସୁନ୍ଦର ହେଇକରି କଟବୁ, ବୁଝଲୁ? ଏନ୍ତା, ହଁ, ଏନ୍ତା କଟ, କେନ୍ତା ଲାଗବା ଜାନିଛୁ କି ନି? ଖେଚେ ଖେଚେ କରି କଟି ଯିମା। ଛି, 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 ଛି। ଆଜ୍ ମରମି। ଆର୍ ନାଇଁ ବଚେଁ। ଆଜ୍ ମରମି। ଆର୍ ନାଇଁ ବଚେଁ, ବିଲକୁଲ ନାଇଁ ମରେ। ମୋର୍ ପୁଅର୍ ଲାଗି ମାଇଝିଟେ ଆନମି, ସୁଖେ ଥିର୍ ପିଇବାରେ ବୋଲା କେ, ସେ ମୋର୍ ତେ ଉଲ୍ଟିଆ ଆଜ୍ ମତେ ପିଟବା। ଆଜ୍ ମରମି। ଆଜ୍ ନାଇଁ ବଚେଁ। ଆଜ୍ ସଲିଡ୍ ମରମି। ରେଲ୍ ଲାଇନ୍ ତି ମରମି ମୁଇଁ। ନାଇଁ କାନ୍ଦନ ରେ, ତୁଇ ଇଧର ମରି ଯାଇଛୁ, କାଣା ହେଇଛୁ? ମରି ଯାଇଛୁ, ତୁଇ ମୋର୍ ପାଖେ ନା ତ ହେନ ମରବୁ ଯା। ଆଜ୍ ମରମି। ଇ ବୁଆ, ଇ ବୁଆ। ତମେ ବି ଗୁଟେ ମରି ଯାଇଛ। ହଁ, ମୋର୍ ପୁଅ ମତେ ସାଙ୍ଗେ ମରମା, ଆଜ୍ ଶୁଅ। ଆଜ୍ ମୁଇଁ ବି ଶୁଇଛେ। ହଁ, ଶୁଅ, ଶୁଅ। ମରମା, ଶୁଅ। ଠିକ୍ ଅଛେ। ଟ୍ରେନ୍ ଯେନ୍ ଆଡୁ ଆସଲେ କଟେ ହେମା, ଶୁଅ। କଟେ ହେମି। ହଁ। ଆଜ୍ କଟେ। ନାଇଁ ମରମା। ଶୁଅ। ଇ ବୁଢ଼ା ବଲଦ କାଁ ପିଲା ବଇଲେ। କିଏ ଜାନେ? ସବକର ଦୁଃଖ ଅଛେ ନା? ମରମା ଆଜି। ଟ୍ରେନ୍ ଆଇଲା ନ। ଟ୍ରେନ୍ ଆଇଲା ନ। ଆଇଲା ନ। ଆସୁ। କାଁ ହେଲା ବୋ ଯେ ତୁଇ ଏନ୍ତା ହେଇଯାଉଛୁ, ମରବାର୍ ଲାଗି ଆଇଛୁ? ମୋର୍ ପୁଅ ମତେ ବହୁତ ପିଟଲା ହୋ, ସେଥିର୍ଲାଗି ମୁଇଁ ମରବାର୍ ଲାଗି ଆଇଛୁ। ବତା ତ, ତୋର୍ ଷ୍ଟୋରି ଟିକେ ଶୁନମି ବୋଲୁଛି। କାଁ ବଏଲୁ? ତୋତେ ଲାଜ୍ ସରମ୍ ନାଇଁ ଲାଗ୍ବା? ମୁଇଁ ଛାର୍ରି ଟୁକେଲ୍ ବିହା ହେମି? ଏ ବା, କାଁ ହେଲା ଯେ ରାଗ ହଉଛୁ? ତୁଇ କାଣା ଭାବୁଛୁ? କାଣା ଭାବୁଛେ? ହେଟା ତୋର୍ ଲାଗି ନୁହେଁ ସେ। କାର୍ ଲାଗି ସେ ଫେର୍? ହେଟା ମୋର୍ ଲାଗି ଆଏ ବୋ। ହାଁ? ତୁଇ କୁକୁର୍ ବୁଆ ହୋ, ବୁଆ ନାଁରେ ତୁଇ କଲଙ୍କ ହୋ। ଇଟା କାଁ ହେଲା ଯେ? ଘରେ ଜୁଆନ୍ ପିଲାଟେ ଥାଇ କରି ତାର୍ ଲାଗି ଟୁକେଲ୍ ଖୋଜବାର୍ ଛାଡ଼ି ତୋର୍ ଲାଗି ତୁଇ ଖୋଜି ଯାଇଛୁ। ତୁଇ ବୁଆର୍ ନାଁରେ କଲଙ୍କ ହୋ, ପୁରା କୁକୁର୍ ବୁଆ ହୋ। ତୁଇ ନିକୁଲ୍, ମୋର୍ ଘରୁ ନିକୁଲ୍, ଭାଗ୍। ଭାଗ୍, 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 ତୁଇ ଭାଗ୍। କାଁ ଏନ୍ତା ହଉଛୁ ରେ ବା? କାଁ ଏନ୍ତା ହଉଛୁ? ଭାଗ୍, ତୁଇ ଭାଗ୍। ଯିମି ତ? ହଁ, ତୁଇ ଭାଗ୍। ସତ୍ ଏ ତ? ହଁ। ଠିକ୍ ଅଛେ। ହଁ। ମୁଇଁ ଆଜି, ତୁଇ ଯଦି ଘରୁ ଖେଦୁଛୁ, ମୁଇଁ ଆଜି ମରମି। ଠିକ୍ ଅଛେ, ମତେ ଘରୁ ଖେଦୁଛୁ, ତୋର୍ ଲାଗି ମା ଗୁଟେ ଆନମି ବୋଲି ଭାବୁଥିଲି, ଆର୍ ମତେ ଘରୁ ଖେଦୁଛୁ, ଆଜ୍ ମରମି, ମୁଇଁ ଯାଉଛେଁ, ନିଶ୍ଚୟ ମରମି। ଯା, ଯା, ରେଲ୍ ଥି ମରମି, ମୁଇଁ ଯାଉଛେଁ। ତମର୍ କାଣା ହେଲା ରେ ବାବୁ? ଏ ଗାଁର ଛୁଆ ରାକେଶ, ମତେ କୁଟନି ବଏଲା। ମୁଇଁ କେତେ ଭଲ ପାଉଥିଲି ତାହାକେ। ମତେ ଲାତ ମାରିଦେଲା ପରେ। ଯା ମରବୁ ଯା, ଉଚକି ହେବୁ ଯା ବଏଲା। ମରି ଯା। ତମେ ଜାନିଛ, ମୁଇଁ ତମକୁ ବହୁତ ଭଲ ପାଏସି, ତମର ବିନା ନାଇଁ ରହିପାରେ ମୁଇଁ। ନାଇଁ, ନାଇଁ, ଭଲ ପାଇଯିମି। ରାକେଶ, ତମର ବିନା ନାଇଁ ରହିପାରେ। ନାଇଁ, ନାଇଁ, ଯା, ତୁଇ ମରି ଯା। କେତେ ଭଲ ପାଉଥିଲି ରାକେଶ ଘରକେ ମା। ରାକେଶ ଘର ବିନା ନାଇଁ ବଞ୍ଚି ପାରେ ମୁଇଁ ମା। କାଁ ବୁଦ୍ଧି କରସି ଯେ ମୁଇଁ। ପୁଟରୁ ଟୁଇ କରି ମରବା ହେ ରାକେଶ। ବଡ଼ ରୋଗେ ବାତା ବାତା କିରା ଧରି ଯିବା ମୁଇଁ ଯାଉଛେ ମା, ମରବାକେ ଯାଉଛେ ମା। ମୁଇଁ ନାଇଁ ବଞ୍ଚେ ମା, ଯିବା ଟ୍ରେନ୍ ଯିବା। ଚାଲତେ ଟ୍ରେନ୍ ମୋର୍ ଜୀବନ ଦେଇଦେବେ, ରାକେଶ ଲାଗି। ମୁଇଁ ବି ଭୂତ ହେମି। ମୋର୍ କନିଆ ମତେ ସତେଇଛେ। ତତେ କାଁ ହେଲା ରେ? ବହୁତ ସତେଇଛେ। ମୁଇଁ ମାଝି ହେ, ମୁଇଁ ଘରର୍ ମାଝି କରୁଥିଲି, ବୁଝଲୁ? ଆର୍ ହେତି ମୁଇଁ ସଜା ପାଇଛେଁ। ଶୁନବୁ? ହେ ଦେଖ। ବୁଆ ଝି ଲେଖେନ୍ ଘରେ ଶୁଇଛି, ହେଁ? ଭଲସେ ଦେଖି ଦୁଖା କରି ବିହା ହେବ, ବାୟୋଡାଟା ନେଇକରି। ହେନ୍ତା ବିହା ହେଇଯିବ, ବଡ଼ ଘର ଦେଖିକରି, ଆର୍ ହେନ୍ତା ହେବ। ବୁଝଲ? ବିହା ହେବ ଭଲସେ, ବାୟୋଡାଟା ନେଇକରି, ବଡ଼ ଘର ଦେଖିକରି ବିହା ହେବ, ଇ ଦଶା ପାଇବ, ହେଲା? ଯ। ଛି, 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 ଛି। ଶୁଇତା, ଶୁଇତା, ଶୁଇତା। ହେଲା? ଗୋ, କପଡ଼ା ଆଇରନ୍ କରିଛ କି ନି? ଏଛେନ୍ ତ ବର୍ତନ ମାଜି କରି ଆଇଛେଁ, ବସିଛେଁ। ଫେର୍ କପଡ଼ା ତୋର କେତେବେଳେ ଦେଇଥିଲୁ ଫେର୍ ଆଇରନ୍ କରବାର୍ ଲାଗି? ହେତେ ମୁଇଁ କହିଲି ନା କପଡ଼ା ଆଇରନ୍ କରବାର୍ ଲାଗି। ହଏ ବୋ, କାଁ ହେଲା ରାଗୁଛୁ ବୋ? କରିଦେବି, ଟିକେ ଥାକି ଯାଇଛୁ। କହିଥିଲି ପରେ। ତୁଇ କାଣା ମତେ ଭାବୁଛୁ, ହେଁ? ତୋତେ ବିହା ହେଇକରି ଆଇଲି ଯେ ଢେଙ୍ଗାଟା, ମୁଇଁ କେନ୍ ଖଟବାର୍ ଲାଗି ଆଇଛି କାଁ, ହେଁ? ଭଲ୍ ଟୁକେଲଟେ ବୋଲିକରି ବିହା ହେଲି, ହେଁ? ଆର୍ ତୁଇ ମତେ ଠାନେ କାମ କରୁଛୁ, ସବୁ କାମ କରୁଛେ ମୁଇଁ, ହେଁ? ମୁଇଁ କନିଆ ହେ କି ତୁଇ କନିଆ ହେ, ହେଁ? କାଣା କରମି ମୁଇଁ, କହ ନା ମତେ? ଛି, ଧିକ୍ ଯାଉ ମୋର୍ ଜୀବନ। ଛି, ଛି, ଛି। ଛି, କାଣା ଭାବଲୁ ମତେ ତୁଇ, ହେଁ? ଛି, ଛି, ଛି। ତୁମେ ଆମ ଘରକେ ଘର ଜୁଆଇଁ ହେଇକରି ଆଇଛ, ମାନେ ସବୁ କାମ କରବ। ଓହୋ। ତୁମେ ଗଧ ବାଗିର ଅଛ। ନାଇଁ ପାରେ, ମୁଇଁ ନାଇଁ ପାରେ। ବିଲକୁଲ ନାଇଁ, ତୁମେ କାମ କରବା ଲାଗି। ନାଇଁ ପାରେ, ମୁଇଁ ନାଇଁ ପାରେ, ମୁଇଁ ତୁମେ ନାଇଁ ପାରଲେ ବି କାମ କରଲେ ବି କରବ। ବାଧ୍ୟ ସବୁ କରବ। ବିଲକୁଲ ନାଇଁ, ବିଲକୁଲ। ଆଜି ମରମି, ଆର୍ ନାଇଁ ଯିଏ। ଛି। ହଁ, ଯା, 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 ମରବ ଯା, ମରବ ଯା। ଆଜି ବି ତୁଇ ମତେ ମାରିଦେଲୁ ମୀନା। କାମ ତ କର, ତୁଇ ମତେ ମାରି ବି ଦେଲୁ। ହେ ମୀନା, ନାଇଁ ବଞ୍ଚେ ମୁଇଁ। ମରମି, ଯାଉଛେ ମରମି। ମରମି ରେ। ଏ, ବୁଢ଼ା କଖାରୁ, ହେ ଦେଖ, ଟ୍ରେନ୍ ଆଇଲାନ ରେ। ଆଇଲାନ ଟ୍ରେନ୍। ଆଇଲାନ। ଟ୍ରେନ୍ ଆଇଲାନ ରେ।